ଇହାଦେ ଇଟା 8:30 ବାଜିଲାନ, ଆଉ ଯିବାର୍ ଲାଗି ବାହାରଲାନ, ଯିବାର ଆଗରୁ ଜଳଖିଆ ଖାଉଛେ। ଆଉ ଆମେ ଦିଲ୍ଲୀ ଯେନ୍ ଯାଇଥିଲୁ ନିକେ, ସେଟ୍ ଦୋସା ଖାଇ ଯାଇଥିଲୁ। ସେଟ୍ ଦୋସା ବୋଇଲେ ମୁଇଁ କାଣା ବୋଇଲେ ଜାନି ନି ଥାଇ, ଚକେଲ କହେସନ୍ ବୋଲିକିରି। ଆଉ ଆମେ ଦି ଲୋକ ହସୁଥିଲୁ। ଆଉ ପୁରା କେତେ ଦୁରିଆ ପୁରା ଟ୍ୟାକ୍ସି କରିକି ଗାଡ଼ି ଭଡ଼ାରେ ଯାଇକରି ଆମେ ସେଟ୍ ଦୋସା ବୋଇଲେ କାଣା ରେ ବୋଲଛେ, ଦେଖିଲା ବେଳକେ ଚକେଲ, ଅଲଗା ଆଲୁ ଦେଇଥିଲା, ଚଟନି ଦେଇଥିଲା। ବୋଇଲେ ହସି ହସି ଆମେ କଥା ହେଇଗଲୁ। ସେଟ୍ ବୋଇଲେ ମୋଟା ଟିକେ ଦୋସା, ମୋଟା ଚକେଲ। ଆଉ ଇଏ ତ ଏଇନେ ଖାଉଥିଲା, ଆଉ ମୁଇଁ ଏଇନେ ବ୍ଲାକ୍ କଫି ପିଉଥିଲି। हाँ, वो रेस्टोरेंट खन्ना मार्केट में है, सबसे फेमस रेस्टोरेंट है वो। ଠିକ୍ କରିଛ। कैसे मैं सीढ़ी में चल नहीं पा रही थी ना। ଗଲା ବର୍ଷ ଏନ୍ତା ବେଲକେ, ଗଲା ବର୍ଷ ଏନ୍ତା ବେଲକେ ବର୍ଷ। ତ ଡାକ୍ତର ଫେର୍ ନିନ ପଲାଲା କଟାବାଞ୍ଜି। ତ ଡାକ୍ତର କଟାବାଞ୍ଜି ପଲାଲା। बहुत बढ़िया डॉक्टर, लेकिन वहाँ करेगा तो। ନର୍ସିଂ ହୋମ୍ ଖୁଲଲାନ। करोड़ों कमाना। उससे ज्यादा दोस्ती कर लेती। ठीक ठाक बस वहाँ। ପୁରା ବାଦଲ। ବାଏ ନାନୀ। ବାଏ। ଯା। ଗାଡ଼ି ଥି ପାଟନାଗଡ଼ରୁ ବଲାଙ୍ଗୀର, ବଲାଙ୍ଗୀରରୁ ପାଟନାଗଡ଼, ଗାଡ଼ି ଥି ତାର ଆନା ଜାନା। ପାଗଲ ହେଇଯିବ ରେ ବୁଆ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ନିକେ 10 ବାଜିଲାନ, ବେଲେ ତଲ୍ ଉପର୍ ହେଇ ହେଇକରି ଅଧା ରିସା ଶୁଇଛେ ତାଲି, ସେଥିର୍ ଲାଗି ଏଟା ତାକେ ଉଠେଇ ହେଇଛେଁ। ତଲେ ଦାଏଲ୍ ବସେଇ ଦେଲିନ, ଆଉ ଏଟା ନାନୀର ମଉସା ମାଉସୀ ଦେଖି ଆସିଛନ୍, ବେଲେ କାଲି ବି ଦିନ ଭର୍ ସମସ୍ତେ ପୁରାପୁରି ଦେଖି ଆସୁଛନ୍। ବେଲେ ହେଲା ଏଇଟା ଗୋଟେ ଏନ୍ତା ସିଚୁଏସନ୍ ଯେ ନିକେ ସବୁ ଭିଡ଼ିଓ ବନେଇ ନି ହୁଏ, ଆଉ ଏନ୍ତା ଟାଇମ୍ରେ କିଏ ଆଏଲା କିଏ ଗଲା ହେନ୍ତା ଭିଡ଼ିଓ ବନାବା ଲାଗି ବି ଭଲ୍ ନି ଲାଗେ। ବେଲେ ହେଟା ଏଟାକେ ଉଠେଇଛେଁ, କଲ୍ୟାଣୀ ହେଟା ବାହାରି ବୁହୁରା କରି ସେ ପଲାଲାନ ହେଟା ପାଟନାଗଡ଼କେ। ଆଉ କାଲି ହେଟା ନାନୀକେ ଦେଖି ଆସିଥିଲା, ଧୁକା ପବନ ରାତିରେ ହେଲା ଯେ ନିକେ ରହିଯାନ ଆଉ ନି ଯାନ ବଏଲି, ଯେହେତୁ ସେ ପୁରା ତାର ସ୍କୁଟି ଥି ଆସୁଛେ ଯାଉଛେ, ବେଲେ କେତେଲେ କେନ୍ କଥା, ବସ୍ରେ ହେଲେ ଗୁଟେ ଅଲଗା କଥା। ବେଲେ ସକାଲେ ଯିବୁ ବେଲାକେ ହେଦେ ହେଟା ବାହାରି ବୁହୁରା କରି ଗଲାନ, ଆଉ ରିସାକେ ହେଟା ଉଠେଇ ହେଇଛେ। କାଁ କରବେ, ପୁରାପୁରି ବାପରେ ତଲ୍ ଉପର୍ ହେଇ ହେଇକରି ଅଧା ମୋର୍ ଅବସ୍ଥା ଇହାଦେ ଖରାପ ହେଇଯାଇଛେ। ଆଉ ବାହାରେ ବାଦଲ ଟିକେ ଟିକେ କରୁଛେ, ତଥାପି ପୁରା ପ୍ରଚଣ୍ଡ ଗରମ। ତ ଚାଲୁନ୍, ମୁଇଁ କାମ୍ ଧାମ୍ ଟିକେ ସାରସି, ତାକେ ବ୍ରସ୍ ଫ୍ରସ୍ କରିକି ତଲକେ ନେସି। ଆଉ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଆଜି ନିକେ ଇହାଦେ 12 ବାଜିଲାନ, କିଛି ନି ରାନ୍ଧବାର୍ ତାଲେ, କିଛି ନି ବେଲେ ଦେଖୁନ୍, ଏଟା ଭାଜି ଶାଗ୍ ରାନ୍ଧି ଦେଇଛେ, ଭାଜି ଶାଗ୍, ଆଉ ଏଟା ଘି ଦେଇକରି ପରଜିଛେ ମୁଗ୍ ଦାଏଲ୍। ଭାତ୍ ହେଲାନ। ସମସ୍ତେ କେତନି କେତେ ଲୋକ୍ ଆସୁଛନ୍ ଯାଉଛନ୍। ଆଉ ମୁଇଁ ଯେନ୍ ଭିଡ଼ିଓ ହେଥିର୍ ଲାଗି ବୋଲିକି ଛାଡ଼ିଥିଲି କି ସମସ୍ତେ ଜାନବେ ଯେତେ ଆମର୍ ରିଲେଟିଭ୍ ମାନେ ଅଛନ୍ ବୋଲିକିରି, ଆରୁ ସେଥିର୍ ଲାଗି ସମସ୍ତେ ଦେଖି ଆସୁଛନ୍। ପଡ଼ା ପାଖର୍ ଯେତେ ବି ଆମର୍ ଲୋକ୍ ବାକ୍ ଅଛନ୍ ବେଲେ ସବ୍ ଆଉଛନ୍, କଥା ଟିକେ ଟିକେ ହେଇ ହେଇ କରି ନିକେ ଆରୁ ପୁରା ଗୁନ୍ଦଲେ ହେବାକେ ପଡୁଛେ। ଆଉ ରନ୍ଧା ବଢ଼ା ପୁରା ଲେଟ୍ ହେଇଗଲାନ। ତ ଆଜି କିଛି ଆଉ ବେଶୀ ନି ରାନ୍ଧନ, ଶାଗ୍ ଦୁଇଟା, ଦାଏଲ୍ ଆଉ ଭଜା ଟିକେ ଭାଜିଦେମି। ଭଜା କାଟିଛେଁ, ଇହାଦେ ସମସ୍ତେ ଗଲେ ବେଲକେ ଇହାଦେ ଏଇଟା କୁଲେର୍ ଶାଗ୍ ଦେଖୁନ୍। ସବୁ ହେଲାନ, ଗୁରସ୍ ଦେବାର୍ ବାକି ଅଛେ। ଆମେ ଗୁରସ୍ ଦେଇକି ରାନ୍ଧସୁଁ, ମାଖନ୍, ବାଇଗନ୍, ଗୁରସ୍ ଦେଇକରି, ଉଇଲ୍, ବଡ଼ି। ଗୁରସ୍ ଦେଇଦେମି ଆଉ ଭଲସେ ଟିକେ ଫୁଟେଇଦେମି। ଆଉ ଇଆଡ଼େ ମୁଇଁ ଭଜା ଭାଜୁଛେଁ, ଫେର୍ ହେ ପାତଲଘଣ୍ଟା ବହୁତଟେ ଆନଲେ, ପାତଲଘଣ୍ଟା ଖଟା ବନାଲି, ବାପା ଲାଗି ହେଟା ଉଲଚା ହେଇଛେ। ଆଉ ଏଇଟା ତ ଦେଖେଇଦେଲି ଆପଣମାନଙ୍କୁ ଶାଗ୍। ଆଉ ଏଇଟା ଦେଖୁନ୍, ଏଇଟା ସେ ଖଜୁର ଦେଇକରି ନିକେ ପାତଲଘଣ୍ଟା ଖଟା ବନେଇଛେଁ। ଆଉ ଇଆଡ଼େ ଭଜା ଆଉ ଦୁଇଟା ଶାଗ୍। ଏତ୍କି ନ ଆଜି ରନ୍ଧା ବଢ଼ା। ଏଇଟା କଙ୍କଡ଼ୋ କର୍ଲା ହେଟା ବସେଇଛେଁ, ବୋଇଲେ ହର୍ବର ତର୍ବର ଥି ପୁରା ଇହାଦେ 12:30 ଉପରେ ହେଇଗଲାନ, ପୁରାପୁରି କେତେ ଲେଟ୍ ହେଇଗଲାନ। ତୁକା ଭାତ କରୁଛ? ହଏ। ଖଟା ମିର୍ଚା ଦେମି। ମିର୍ଚା ଦେବି। ଆଲୁ ଭଜା ଦୁଇଟା ଖାଇବା ପାଇଁ ଦେଇଦିଅ ତ। ଆଲୁ ଭଜା ଖାଇବୁ ନା ବେଟା? ଆଲୁ ଖାଇବୁ? ହଁ, ହଁ। ଆଉ ଆଜି ଆଉ କାଣା ଦିନ ଭର୍ କିଛି ଆର୍ ଭିଡ଼ିଓ ନି ବନେଇ, ଆରୁ ଉପର ବେଲି ହେଟା ମୋର୍ ବ୍ଲାଉଜ୍ ଟିକେ ଆନିଗଲି, ଇଟାକେ ଛାଡ଼ିଦେଲି କ୍ରିଷ୍ଣା ଘରେ, ଆଉ ନାନୀର୍ ପାସ୍କେ ଯିବାର୍ ବି ନି, ଆଉ ମୁଇଁ ଜବରଦସ୍ତି ତାହାକେ ନେଇକରି ଯାଉଛେଁ, ହେଟା ଡରିକରି ପୁରା ଯିବାର୍ ନି। ଆଉ ଏଇଟା ଦୁଇ ଜଣ ରୁଟି ବେଲୁଛନ୍, ହେଟା ମା ରୁଟି ବେଲୁଛନ୍, ଆରୁ ସେ ବି ହେଟା ମାର୍ ଲାଗିକରି ମତେ ବି ଦିଅ, ମୁଇଁ ବି ରୁଟି ବେଲମି ବୋଲଛେ। ଆଉ ଏଇଟା ଚନା ତରକାରୀ ବନେଇଛେଁ, ଆଉ ପୁରାପୁରି ମସ୍ତ ବାସନା ହଉଥିଲା ଚନା ତରକାରୀ ଏଇଟା, ଆଉ ଗୁଆସେମି ଭଜା। ବେଲେ ରାତିରେ ନିକେ ଆୟୁଷ ସେକ୍ ପିଉଛନ୍, ଆଉ ଦାଦା ଗଲେନ, ଦାଦା କାଲି ଭୁବନେଶ୍ୱର ଯାଇଛନ୍। ବେଲେ ଆମେ ଏଇଟା ଅଛୁ, ମୁଇଁ ତ ରାତିରେ ଖାଏନି, ଦିନ ବେଲିଆ ଭାତ୍ ଖାଇଛେଁ ହେଟା। ବେଲେ ସେଥିର୍ ଲାଗି ହେଟା ରୁଟି ରୁଟା ସବୁ କରି ସାଇଲୁଁ। ବେଲେ ଇନେ ତ AC ଚାଲିଛେ ନ, ବେଲେ ଇନେ ଆସିକରି ଇନେ ଟିକେ ଟିକେ ବସି ଦଉଛେଁ, ଭଲ୍ ଲାଗୁଛେ। ଇଟାର ଭିଡ଼ିଓ ବନାଲେ ଯେ ନିକେ ପସନ୍ଦ ନି ଆଏବା, ଏଡ଼େ ନି ଆଏବା। କମେଣ୍ଟ ଅଫ୍ ହେଇଯାଉଛି। କାରଣ ଆଜି ପୁରା ଟୋଟାଲି ସେ ମନ୍ଟା ଜାଗା ନି ହେଲା ଭିଡ଼ିଓ। ଭିତରକେ ଆସୁନି ଥାଇ, ତାର୍ ବାପା ଥିଲେ ଖାଲି ଆଏସି। ବେଲେ ନାନୀକେ ଦେଖିକି ଡରି କରି ନିକେ ଭିତରକେ ନି ଆଏବା। ବେଲେ ଏଇଟା ଉପରେ ଯାଇକିରି ଭିଡ଼ିଓ ପହଲା ସେମାନେ ଦେଖସନ୍ କି ନି, ପହଲା 15 ମିନିଟ୍ ଚେକିଂ କରି ଚାଲସି, ଚେକିଂ ହେଇ ସାରିଲା ପରେ ଆପଣମାନଙ୍କୁ ଦେଖଉଛି ନା। ଇଟା ଭିଡ଼ିଓ କାନି ବନାବାର କଥା। ଟିକେ ସେଟା ଘା ମାନେ ଶୁଖି ବସଲାନ, ଆଉ ସେ ଯେନ୍ ଫୁଟକା ମାନେ ଯେନ୍ଟା ହେଇଥିଲା କିନି, ସେଟା ବି କମଲାନ, ବେଲେ ସେ ଫାଟି କରି ସେ ଶୁଖି ଆସୁଛେ। ମେଡିସିନ ବି ଭଲ୍ ଦିଆ ହେଇଛେ। ଆଉ କାଲ୍କେ ଫେର୍ କାଲ୍ ସକାଲେ ଡକ୍ଟର ନିକେ ଯିମୁ, ଡକ୍ଟର କାଣା ବଲବା ଯେ ଦେଖିକରି ସେ ହିସାବେ ମେଡିସିନ ଚେଞ୍ଜ କରବା କି କାଣା କରବା ଯେ କି ଜାନେ। ବାକି ଇହାଦେ ଟିକେ ଟିକେ ଦେଖୁନ୍, ଆପଣମାନେ ବି ଦେଖି ପାରୁଥିବେ, ହେଟା ମାନେ ଟିକେ ଶୁଖି ଆସଲାନ। ଆଉ ପୁରା ନାଇଟି ବି ପିନ୍ଧି ନି ହୁଏ, ଯେନ୍ ଜାଗାରେ ଏଟା ହେଇଛେ ଯେ ନିକେ ପୁରାପୁରି ନି କହୁନ ପୁରା। ଆଉ ପୁରା ଏତେ ଖରା ଦିନେ ଏତେ ବଡ଼ କଷ୍ଟ ପାଇଲି ଯେ ନି କହୁନ, ବାପରେ, ଦେଖିଲେ କେନ୍ତା ଲାଗି ଯାଉଛି ପୁରା। ଏତେ ଫୁଟି ଆର୍ କାଣା? ଆଜି ନିକେ ସୁଭି ବାବୁର ଭିଡ଼ିଓଟେ ପଠେଇଥିଲା, ଆଉ ମୋର୍ ବାବୁ କେଡ଼େ ବଡ଼ ହେଇଗଲାନ, କେତେ ଦିନ ହେଇଗଲାନ ନି ଦେଖବାର୍, ଆଉ ବହୁତ୍ ଖୁଜା ଲାଗୁଛେ ବାବୁକେ। ଆଉ କେତେ ମାସ୍ ହେଲାନ ଦେଖୁନ୍, ହେଲା ଜୁଲାଇ ମାସେ ଆସ୍ବେ, ଆଉ ବାବୁକେ ପ୍ରାୟ ବର୍ଷେ ବି ହେଇଯିବା, ଏଇଟା 10 ମାସ୍ କମ୍ପ୍ଲିଟ୍ ହେଇଗଲାନ। ଆଉ ଏଇଟା ରଙ୍ଗା ରଙ୍ଗି କରୁଛେ, ଠିଆ ଟିକେ ଟିକେ ଧରି ଧରିକି ଠିଆ ଉଠୁଛେ। ବେଲେ ମୁଇଁ ତାହାକେ କହିଥିଲି ଭିଡ଼ିଓଟେ ପଠାବାର୍ ଲାଗି, ବାବୁ କେନ୍ତା କାଣା କରୁଛେ ବୋଲିକିରି। ଆଉ ହେଟା କେନ୍ତା ଖେଲୁଛେ ଦେଖୁନ୍, ସେ କଙ୍କଡ଼ା ଗୁଟେ ହେଟା ପୁରା ଘିଚିକରି ଫିକି ଦେସି, ଡରେନି ଟିକେ ବି। ଆଉ ଚାଲିଛେ, ମାନେ ଏନ୍ତା ଅଛନ୍ ସେନେ। ଆଉ ବାପା ମଝିରେ ମଝିରେ ଟିକେ ଆସୁଛନ୍ କାମ୍ ପଡ଼ଲେ, ତାପରେ ହେଟା ତ ହେତେ ଦିନୁ ଆଉ ବାପା ବି ନି ଆସବାର୍। ଆଉ ଆର ମାସ ଆଡ଼େ ଫେର୍ ବେଲେ ଘର୍ ଗୁଟେ ଖାଲି ପଡୁଛେ ନା, ଯେତେ କ୍ୟାମେରା ଫ୍ୟାମେରା ଲଗାଲେ ବି ଟିକେ ଆସିକରି ନିକେ ମଝିରେ ମଝିରେ ଚେକ୍ କରିକରି ଯାଏସନ୍ କେତେବେଲେ କେନ୍ କଥା, ଘର୍ ଦୁଆର୍ ଅସ୍କଟ୍ ପତର୍ ବି ହେଇଯାଏସି। ବେଲେ ସେଟା ଫେର୍ ଆଏମି ବୋଲୁଥିଲେ ଆର ମାସ ଆଡ଼େ, ଆସିକରି 2-4 ଦିନ ଫେର୍କେ ବୁଲିକରି ଯିମି ବୋଲୁଥିଲେ। ତାପରେ ଫେର୍ ତ ଏମାନେ ଏଇଟା ଫେର୍ ଜୁଲାଇ ମାସେ ଆସ୍ବେ। ଜୁଲାଇରେ ମୋର୍ କାକାର ଝିଅର ବିହାଘର ବି ଅଛେ, ଆଉ ବାବୁର ବାର୍ଥଡେ ବି ଅଛେ। ଆମର୍ ଜୁଲାଇ 24ରେ ନିକେ ବାବୁକେ ବର୍ଷେ ହେଇଯିବା, ତ ବାବୁର ବାର୍ଥଡେ ଧୁମଧାମରେ ମନା ହେବା। ଯେହେତୁ ଦେଖୁନ୍, ସେ ଆମର୍ ରିସା କ୍ଲିପ୍ ଗିଲଲା ବେଲେ ତାର୍ ଭାତ୍ ଖୁଆନି ଡେଟ୍ ବାହାରିଥିଲା, ସାଧା ଟିକେ ଭାତ୍ ଚଟେଇ ଦେଇଥିଲୁଁ ଆମେ। ଥାଇ ବି ନି ସେନେ, ତାକର୍ ବରଗଡ଼ ଥି ସେମାନେ ଭାତ୍ ଟିକେ ଚଟେଇ ଦେଇଥିଲେ, ଆଉ ଭଲସେ ଭାତ୍ ଖୁଆନି ବି କରି ନି ଥାଇ, ଆଉ ପୂଜା ପୂଜି ତ ହେଟା କରିଥିଲୁଁ, ବାକି ତାର୍ ବାର୍ଥଡେ ଗୁଟେ ଭଲସେ କରବାର୍ ଅଛେ। ବେଲେ ଏତ୍କି ଦୁରିଆ ବି ହେଇଯାଉଛେ ବେଲେ ଆମେ ବି ଯେଇ ନି ପାରବାର୍। ଆଉ ହେଟା ଇସା ତ ନିନ ଯେ ନିକେ ଯେନ୍ ହଇରାଣ ହଉଛେ ନି କହୁନ, ଇସାକେ ପଲେଇ ଆଇବୁ ବୋଲଛେ ହେଥିର୍ ଲାଗି। 4-5 ଦିନ ତ, 5 ଦିନ ତ ହେଇଗଲାନ ରହେବାରଟା। ଆଜି ନିକେ ଫେନ୍ସି ଷ୍ଟୋର୍ ଗୁଟେ ଯାଇଥିଲି, ମୋର୍ ସାଙ୍ଗର, ଆମର୍ ପାଖେ ଏକା ଗୁଟେ ଦୁକାନଟେ ଅଛେ, ଆଉ ହେନେ ନିକେ ଦୁଇଟା ଚୁଡ଼ି ଦେଖୁନ୍ ବଢ଼ିଆ ବଢ଼ିଆଟା ଆନିଛେଁ ସାବିତ୍ରୀ ଲାଗି। ବାକି ଆଉ ବହୁତ କମ୍ ଦିନ ଅଛେ ସାବିତ୍ରୀ ଅମାବାସ୍ୟା। ତାପରେ ଏଟା ସୂତା ମାନେ ବି ନି ଥାଇ, ସବୁ କଲର୍ର ସୂତା ମାନେ ଆନିଛେଁ, ଆଉ ଏଟା ମେସିନ୍ରେ ଏଟା ସେ ଲଗାବାର୍ ଲାଗି, ଆଉ କାନରଟା ମାନେ ବି କେତେଟା ଆନିଛେଁ। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ, ଏଇଟା ଗୋଟେ ଦେଖୁନ୍ ଚୁଡ଼ି। ଆଉ କେତେ ବଡ଼୍ ଅଛେ ଦେଖୁନ୍, କେତେ ବଡ଼୍ ଅଛେ, ହେଭି ଅଛେ, ଭଲ୍ ଲାଗଲା। କାଞ୍ଚର ଏକା ଏଇଟା। ଆଉ ଏଇଟା ମଲ୍ଟି କଲର୍ ଅଛେ, ସବୁଥିରେ ମ୍ୟାଚ୍ ହେବା, ସବୁ ଯେନ୍ ଶାଢ଼ୀ ପିନ୍ଧବେ ବି ମ୍ୟାଚ୍ ହେବା, ଆଉ ଯାଣା ଡ୍ରେସ୍ରେ ବି ପିନ୍ଧବେ ବେଲେ ବି ମ୍ୟାଚ୍ ହେବା। ଆଉ ଏଇଟା ଗୋଟେ ହ୍ୱାଇଟ୍ କଲର୍ରେ ଆନିଛେ ଦେଖୁନ୍। ଆଉ କେନ୍ତା ଦିଶୁଛେ ଯେ କହେବେ। ଆଉ ଏଇଟା ଗୋଟେ କାନରଟା। ଏଇଟା ଗୋଟେ କାନରଟା, ଏଇଟା କାଣା ବୋଲସନ୍ କି ଅକ୍ସିଡାଇଜ୍ କେନ୍। ଆଉ ଏଇଟା ଗୋଟେ ଏଇଟା ଏତ୍କି ଆନିଥିଲି। ଏ ଚୁଡ଼ି କେନ୍ତା ଲାଗୁଛେ କହେବେ। ଆଉ ଆମର୍ ପାଖେ ଏକା ଦୁକାନ ଅଛେ, ଆମର୍ ପୁରାପୁରି ଜଷ୍ଟ ପାଖେ। ମୋର୍ ସାଙ୍ଗ ଏକା ଗୁଟେ ନୂଆ ଫେନ୍ସି ଷ୍ଟୋର୍ଟେ ଦେଇଛନ୍। ଏଇଟା ତ ମସ୍ତ ଲାଗଲା, ଡ୍ରେସ୍ରେ ବି ବଢ଼ିଆ ଲାଗ୍ବା, ଶାଢ଼ୀରେ ବି ଭଲ୍ ଲାଗ୍ବା। ଇତାର ମୁଇଁ ନାକରଟା ମାନେ ବି ମଗେଇଛେଁ, କାଲ୍କେ ଦେଖାମି। ଡବା ଗୁଟେ ବି ଦେଲେ, ଚୁଡ଼ି ରଖ୍ମି ଡବା ଗୁଟେ ଦିଅ ବଏଲି ଯେ ନିକେ ଡବା ଗୁଟେ ବି ଏଟା ଦେଇଛନ୍। ଇହାଦେ ନିକେ ମୁହଁ ମୁହାଁ ଧୁଇଲି, ତାଙ୍କର୍ ଲାଗି ଚାଟ୍ ଟାଇପ୍‌ର ବନେଇଦେଲି। ସେ ଚନା ତରକାରୀକେ ନିକେ ମିର୍ଚା ଗୁଟେ କାଟି ଦେଇଥିଲି ଯେ ନିକେ, ଏଇଟା ମୁଇଁ ସେ ସିରମ୍ ଲଗେଇଦେଲାକେ ମୁହଁ ମୁହାଁ ଜଲିଗଲା, ଆଉ ମୁହଁ ଧୁଇଲାକେ, ଆଉ ଇହାଦେ ହେଟା ମୁହଁ ଧୁଇଦେଲି, ଆଉ ଫେସ୍ ୱାଶ୍‌ରେ ଆଉ ସିରମ୍ ଲଗେଇଦେଲି, ମୁହଁ ମୁହାଁ ପୁରା କଲା ହେଇଯାଇଥିଲାନ। ଇହାଦେ ଟିକେ ଟିକେ ଭଲ୍ ଆସି ବସୁଛେ। ଆଉ ମତେ ବେସନ୍ ବୁସନା ହେଟା ମାନେ ଲଗାବାର୍ ଲାଗି ତ ଟାଇମ୍ ନିନ, ରାତି ଟିକେ ମୁହଁ ଟିକେ ଖାଲି ଧୁଇ ଦେସି। ଆଉ ଗୁଟେ ଇଟା ବି କାନରଟା ଆନିଥିଲି, ଏଇଟା ମୋର୍ ସାଙ୍ଗର ଦୁକାନୁ। ଦେଖୁନ୍, ଇଟା ପୁରା ବହୁତ ଲୋକ୍ ପସନ୍ଦ କରୁଛନ୍। ମୋର୍ କାନେ ହେନ୍ତେ ହିଁ ବି ପିତଲ ଯାଏନି, ପାଚି ଯାଏସି ମୋର୍ କାନ୍, ବାକି ଇଟା କିଛି ନି ହେବାର୍, ରିଙ୍ଗ ଟାଇପ୍‌ର ଅଛେ କିନି, ବେଲେ ବହୁତ ବଢ଼ିଆ ଦିଶୁଛେ। ଆଉ ଏନ୍ତାଟା ଗୁଟେ ସୁନାଟା ଘିନବ ବୋଲିକି ଗୁଟେ ନାନୀଟେ କହୁଥିଲେ, କେନୁ ସୁନାଟା ଘିନି ପାରମୁ ଯେନ୍ ରେଟ୍ ହେଲାନ ବୋଲିକିରି କହେଲି। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ, ଫେରକା ଦେଖା ହେବା ଗୁଟେ ଭିଡ଼ିଓରେ।